ନମସ୍କାର ଦର୍ଶକ ବନ୍ଧୁ। ଆର୍ ଆଜି ଯେନ୍ଟା ଥିନୁ ଆମେ ବୌଦ୍ଧ, ସରି, ଖରିଆର ପାଖେ ପଲମା। ଆର୍ ଆଜି ଯେନ୍ଟା ଯାଉଛୁଁ ବୌଦ୍ଧ ତିଲେଶ୍ୱର ଆଜ୍ଞା। ଆର୍ ଯେତେ ବି ବୌଦ୍ଧ ପାଖର ଦର୍ଶକ ବନ୍ଧୁମାନେ ଅଛନ୍, ଭଲ ପାଉଥିବାର, ଆମକୁ ପ୍ୟାର କରୁଥିବାର, ଭାସନ ଦେବୀ କେ ଭଲ ପାଉଥିବାର, ସେ ଦର୍ଶକ ବନ୍ଧୁମାନେ ସବୁ ପଲେଇ ଆସୁନ୍, ପଲେଇ ଏନ୍ଜୟ ମୌଜ ମସ୍ତି ଏନ୍ଜୟ କର୍ମା। ଆରୁ ଆମେ ବି ସେ ଗାଁରୁ ଇଟା ଅଲରେଡ଼ି ବାହାରି ଗଲୁନୁ। ଦେଖୁନ୍ ଦର୍ଶକ ବନ୍ଧୁମାନେ, ଇଟା ମାନେ ବି ତାମାନେ ଶୁଇ ଶୁଆ ପଡ଼ିଛନ୍ ଅଧା, ମନ୍ତୁ ଦା ବି ଯେତିଛନ୍, କାଣା ପଛେ କହେବେ ଶୁନମା। କହ ଦା। ହାଏ ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ତ ଥିନୁ ଆମେ ଖରିଆର ପାଖେ ପଲମାରେ, ଆରୁ ଆଜି ଯାଉଛୁଁ ଆମେ ବୌଦ୍ଧ ତିଲେଶ୍ୱର। ଆଉ ସେନ୍କେ ଯେତେ ବି ଦର୍ଶକ ବନ୍ଧୁ ପାଖର ଆଖର ଅଛନ୍, ସଭେ ଆସୁନ୍, ମଜା କର୍ମା, ମସ୍ତି କର୍ମା, ଆର୍ ଡ୍ରୋନ୍କେ ବହୁତ ମାତ୍ରାରେ ଦେଖମା। ଠିକ୍ ଅଛେ ଦର୍ଶକ ବନ୍ଧୁ, ମଣ୍ଟୁ ଦା ତ କହେଲେ, ଇହାଦେ ଆମର ମ୍ୟାନେଜର ଆଜ୍ଞା ସେ କୃଷ୍ଣ ଯେନ୍ଟା, ସେ ଆଜ୍ଞା ଟିକେ କିଛି ବିପଦ କହେବେ। କୁହନ୍। ନମସ୍କାର ଦର୍ଶକ ବନ୍ଧୁ, ଆମେ ଟିକେ ବସି ଯାଏ, ଗାଧଲା ଖାଲା ଗୋଟେ ମାନେ ହେବା। ଆଉ ଆଜି ଆମେ ଥିଲୁ ଆମର ଖରିଆର ପାଖ ପଲମ, ସେ ଗାଁର ନାଁ। ଆଉ ଆଜି ଆମେ ଯାଉଛୁଁ ବୌଦ୍ଧ, ବୌଦ୍ଧ ପାଖେ ତିଲେଶ୍ୱର। ଆର୍ ଯେତେ ବି ମୋର୍ ସେନର୍ ଭାଇମାନେ ଅଛ, ମୋର୍ ବୌଦ୍ଧ ଡିଷ୍ଟ୍ରିକ୍ଟର, ଆସ ମୋର୍ ଭାଇମାନେ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉ ବାଣୀ ଭାଇ କହିଦେବ। ଦର୍ଶକ ବନ୍ଧୁ ଜୁହାର। ଆରୁ ମତେ ଖୁସ୍ ଲାଗୁଛେ, କାହେଲେ ସେଟା ଆମର୍ ଗାଁ ଆଡ଼େ ବୋଲେ ବୌଦ୍ଧ ଡିଷ୍ଟ୍ରିକ୍ଟ, ଆମେ ଟିକେ ବୌଦ୍ଧିଆ, ମଜବୁତିଆ ବୋଲସନ୍ ଯେ, ଆର୍ ପଛର୍ ବୁଦ୍ଧି ନାଇଁ, ଏବେ ଆଗକେ ବୁଦ୍ଧି ଗଲୁନ। ଆର୍ ମତେ ଭଲ୍ ଲାଗୁଛେ ସାଡ଼େ ଯିବାର୍ ଲାଗି। ଆର୍ ଆମର୍ ଦାଢ଼ି ଆଜ୍ଞା ପରେ ଆସିଯିବେ, ଆର୍ ଦାଢ଼ି ଆଜ୍ଞା ଟିକେ ଭଲସେ ଆମ ଆଡ଼େ କେନ୍ ଛକ୍ କି? ଦହ୍ୟା ଛକ୍। ଦହ୍ୟା ଛକ୍ର ଦାଢ଼ି ବୋଲେ ସମସ୍ତେ ଜାଣିଛନ୍। ଆର୍ ତାଙ୍କର୍ ନାଁ ହାରାଧନ। ହାରାଧନ। ନାଇଁ ଜାନି, ଭାରଜନ। ଭାରଜନ। ଭାରଜନ ଆଜ୍ଞା। ଆଉ ତାଙ୍କୁ ଭାରଜନ ଆଜ୍ଞା ବୋଲେ ଜାଣିଛନ୍, ଦାଢ଼ି ଆଜ୍ଞା ବୋଲେ ବି ଜାଣିଛନ୍। ଆଉ ରକ୍ସା ଗାଁର ସୁରେଶ ଦାଦା। ଆଜି ଯିମା ପ୍ରୋଗ୍ରାମ, ଆଜି ବୌଦ୍ଧ ପାଖର ତିଲେଶ୍ୱରରେ ଅଛି। ଆଉ ଆମେ ଅଲରେଡ଼ି ଏଇଟା ରାଜକଡ଼ିଆରୁ ବାହାରି ଗଲୁନ ପଲମରୁ, ପଲମାରୁ। ଆର୍ ମୋର୍ ବବା ଗାଡ଼ି ଚଲଉଛି ଏଇଟା। ବବା। ଆଉ ଆମ ତିଲେଶ୍ୱର ବୌଦ୍ଧ ପାଖେ ଆସ ଭାଇମାନେ, ଦେଖ ବାହାରିକି ଅଲରେଡ଼ି ଏଇଟା। ଆମର ସୁରେଶ ଜି ପଡ଼ିଛନ୍। ଏଟା ଜ୍ୟୋତି ଆଉ ମଣ୍ଟୁ ଜିତିଛନ୍। ଆଡ଼େ ବାଣି ଆଉ ବବା ଜିତିଛନ୍। ଢିଲା ଭାଇ ଶୋଇ ପଡ଼ିଲେନ। ଶୋଇ ପଡ଼ିଲେନ। ଆଉ ଆସ ସାଙ୍ଗ ମୋର୍ ଭାଇମାନେ, ଆମେ ଅଲରେଡ଼ି ବାହାରି ଗଲୁନ। ଆଜି ବର୍ଷାର ସମ୍ଭାବନା ଅଛେ ଭାଇ, ଜରି ଫରି ସିଲେକ୍ଟ କର ଭାଇମାନେ। ଆଜି ଜରି ଫରି ଟିକେ ସିଲେକ୍ଟ କରିଦେଇଥାଅ, ଆମେ ଅଲରେଡ଼ି ଯାଉଛୁ, ହେଲା। ନାଇଁ ହୋ ଗୁରୁ, ଏଥିରେ ବି ନାଇଁ ବୋଲଛେ। ଆପଣ ଏ ଜରି ସିଲିଂ କରନୁ, ଆଜି ତୁମର କର୍ମା ହିଁ କର୍ମା। ଦେଖୁନ୍ ଆଜ୍ଞା ମାନେ। ଆଜି ଭିଜି ଭିଜି ହେଲେ କଣ କର?